ହ୍ୟାଲୋ ଗାଇଜ୍, ମୁଇଁ ବସନ୍ତ ଆପଣମାନକେ ଇଜି ଷ୍ଟଡିକେ ସ୍ୱାଗତ କରୁଛେଁ ଆଉ ପ୍ରେଜେଣ୍ଟ କରୁଛେଁ। ରିଜନିଂ ସବଜେକ୍ଟର ରଙ୍ଗ ନମ୍ବର ସିରିଜ୍ ଆମେ ଆଜି କର୍ମା। ଆଉ କେନ୍ ଟାଇପ୍ର ରଙ୍ଗ ନମ୍ବର ସିରିଜ୍ର ବାର ବାର ରିପିଟ୍ ହଉଛେ, ସେ ଟାଇପ୍ର କ୍ୱେଶ୍ଚିନ୍କେ କେନ୍ତା କରି ଆମେ ଇଜିଲି ବାହାର କର୍ମା। ତ ଚାଲ, ଦେରି ନାଇଁ କରି କ୍ଲାସ୍ ଷ୍ଟାର୍ଟ କର୍ମା। ଦେଖ ଭାଇ, 1 ନମ୍ବର କ୍ୱେଶ୍ଚିନ୍ କାଣା କହିଛେ? 1 ନମ୍ବର କ୍ୱେଶ୍ଚିନ୍ କାଣା କହିଛେ? Find the wrong number of the given series. ଏଟା ତ କହିଛେ, find the wrong number of the given series. ଇ ଭିତରେ ରଙ୍ଗ ନମ୍ବର କେନ୍ଟା ଅଛେ ଭାଇ, ଏଟା କହିଛେ। ଆଉ ଏନି ଏକ୍ଜାମରେ ଏଇ ଟାଇପ୍ର ଗୋଟେ ରିଜନିଂର ଗୋଟେ କ୍ୱେଶ୍ଚିନ୍ ନିହାତି ଦେସି, ଗୋଟେ କିମ୍ବା ଦୁଇଟା ନିହାତି ପଚରାବା। ତ କେନ୍ ହିସାବରେ ଆମେ ସଲଭ୍ କର୍ମା ଭାଇ? 2 ମିନିଟ୍ ଭିତରେ, 2 ମିନିଟ୍ ତ ବହୁତ ହେଇଗଲା ଭାଇ, 5 ସେକେଣ୍ଡ ଭିତରେ କହେବା ଗଲ୍ପ। କେନ୍ ହିସାବରେ ବାହାର କର୍ମା? ପହଲା କାଣା କର୍ମା? ଯଦି ହଠାତ୍ ବଢ଼ୁଛେ, ଯଦି ହଠାତ୍ ବଢ଼ୁଛେ ତ ସେଟା କାଣା ହେଇଯିବା ନା ଗୁଣନ ହେଇଥିବା, ନାଇଁ ତ ଭାଇ ସେ କାଣା ହେଇଥିବା? ସ୍କୋୟାର ନା କ୍ୟୁବ୍ ହେଇଥିବା। ଆଉ ଯଦି ସ୍ଲୋଲି ବଢ଼ୁଛେ ତ ସେଟା ଏଡ଼ିସନ୍ କିମ୍ବା ସବଟ୍ରାକ୍ସନ୍ ହେଇଥିବା। ଏଇ କଥାଟା ମନେ ରଖିଥ ଭାଇ, ହେଲା? ତ ଚାଲ ଦେଖମା କେନ୍ ହିସାବରେ ଜଲ୍ଦି ବାହାର କର୍ମା ଆମେ। ପହଲା ତ ଅନ୍ତର ଦେଖମା, ଇ ଭିତରେ ଅନ୍ତର କେତେ ଆସୁଛେ? ଇ ଭିତରେ ଅନ୍ତର କେତେ ଆସୁଛେ? ଇ ଭିତରେ ଅନ୍ତର ଆସୁଛେ ନା 8ର, 8ର ଆସୁଛେ, ରାଇଟ୍? ଇ ଭିତରେ ଅନ୍ତର କେତେ ଆସୁଛେ? ଇ ଭିତରେ ଅନ୍ତର ଆସୁଛେ 14, ସରି, 14। ଇ ଭିତରେ ଅନ୍ତର କେତେ ଆସୁଛେ ନା 20। କେତେ? 20। ଇ ଭିତରେ ଅନ୍ତର କେତେ ଆସୁଛେ? ଇ ଭିତରେ ଅନ୍ତର କେତେ ଆସୁଛେ? ପହଲା ତିନଟାର ଚେକ୍ କର୍ମା। ତାହେଲେ ଅନ୍ତର ଇ ଲୋକଟା କେତେ ବାହାରୁଛେ ଭାଇ? ନା ଅନ୍ତର ସାର୍ 6 ହିଁ ବାହାରୁଛେ, 6 ହିଁ ବାହାରୁଛେ। 8 ନେ 6 ଏଡ୍ ହେଲା କେ 14 ହେଲା, ଆଉ 14ରେ 6 ଏଡ୍ ହେଲା କେ 20 ହେଲା। ତ ନେକ୍ସଟ କାଣା ବାହାରିବା? ନେକ୍ସଟ କାଣା ବାହାରିବା? 20ରେ 6 ଏଡ୍ ହେଲେ କେତେ ହେବା? 26 ହେବା। ମାନେ ନେକ୍ସଟ ନମ୍ବରଟା 26 ଏଡ୍ ହେଇଥିବା ବୋଧେ, ହେଇଥିବା ବୋଧେ। ତ 50ରେ ଯେତେବେଲେ ମୁଇଁ 26 ଏଡ୍ କରମି, ତ ମୋରଟା କେତେ ଆସବା ଭାଇ? 76 ଆସବା କଥା, ବଟ୍ 78 ଦେଇଛେ। ବୋଧେ ଏଇଟା ଆମର ରଙ୍ଗ ନମ୍ବର ଭଳିଆ ଲାଗିଗଲାନ ମତେ, ହେଲା? ତ ଚାଲ ଆଗକେ ଟିକେ ଟ୍ରାଏ କର୍ମା ଭାଇ, ଆଉ ଗୋଟେ ନମ୍ବର ବି ତ ଅଛେ। ତ 78ରେ ମୁଇଁ କେତେ ଏଡ୍ କରମି କି ମୋରଟା 108 ହେବା ଭାଇ? ଯେତେବେଲେ ଏଠି 6 ବଢ଼ିତେ ଚାଲୁଛେ ପରେ, 6 6ର ତ ବଢ଼ି ଯାଉଛେ। ତ 26ରେ ଆଉ 6 ଏଡ୍ କରମି ତ ମୋରଟା କେତେ ଆସବା? 32 ତ ଆସବା। 32 ଇନେ ଏଡ୍ କର ଭାଇ। 32 ଯେତେବେଲେ ଇନେ ଏଡ୍ କରବ ତ ତମରଟା କାଣା ହେଇଯିବା? ଏଡ୍ କଲେ ତ ଭାଇ 108 ଆସୁଛେ, ମାନେ ପରଫେକ୍ଟ ନମ୍ବର 76 ହେବା କଥା, ବଟ୍ 78 ଦେଇଛେ, ମାନେ ତମର ଭୁଲ ବା ରଙ୍ଗ ନମ୍ବର ଆସିଗଲା। ଆଶା କରୁଛେ ବୁଝିଥିବ। ଏବେ ଯିମା ନେକ୍ସଟ କ୍ୱେଶ୍ଚିନ୍, ସେମ୍ କ୍ୱେଶ୍ଚିନ୍ ଭାଇ, find the wrong number of the given series. ଇ ଭିତରେ ରଙ୍ଗ ନମ୍ବର କେନ୍ଟା ବାଛି ପକାହ କହବାକେ ଗଲେ ତ, ହେଲା? ତ କେନ୍ ହିସାବରେ ବାଛମା? ଚାଲ ବାଛମା ଭାଇ, କେନ୍ ହିସାବରେ ବାଛମା? ଦେଖ କାଣା କାଣା ଦେଇଛେ। 318, 295, 263, 222, 170 ଆଉ 113 ଭିତରେ ରଙ୍ଗ ନମ୍ବର କେନ୍ଟା? ଏଟା ପଚାରିଛେ ଆମକେ। ତ କେନ୍ ହିସାବରେ ଫାଇଣ୍ଡ ଆଉଟ୍ କର୍ମା? ଦେଖ ଭାଇ, ପହଲା ଭିତରେ, ଏ ଭିତରେ ଅନ୍ତର କେତେ ଅଛେ? କାଣା ହେଇଥିବା ଭାଇ? ଏଡ୍ ହେଇଥିବା ନା ସବଟ୍ରାକ୍ସନ୍ ହେଇଥିବା ନା ଗୁଣନ ହେଇଥିବା ନା ଫେଡ଼ାଣ ହେଇଥିବା, କାଣା ହେଇଥିବା? ଚେକ୍ କଲେ ହିଁ ଜଣା ପଡ଼ବା। ଅନ୍ତର କେତେ ଅଛେ ପହଲା ଚେକ୍ କର। ଦେଖୁଛେ, ଅନ୍ତର ଆସୁଛେ, ମୋରଟା ଆସିଯିବା, କେତେ ଆସିଯିବା? ଅନ୍ତର ଆସୁଛେ 23। ପହଲା ଆସୁଛେ 23, ରାଇଟ୍? ପହଲା ଆସୁଛେ 23। ନେକ୍ସଟ କାଣା ଆସୁଛେ? ନେକ୍ସଟ କାଣା ଆସୁଛେ ଭାଇ? ନେକ୍ସଟ ଆସୁଛେ, ତମରଟା ଆସୁଛେ ନା 32। ମାଇନସ୍ ହିସାବ ହଉଛେ, ହେଲା? ମାଇନସ୍ କମିତେ ଯାଉଛେ ଭାଇ, କମି ଯାଉଛେ, ହେଲା? ନେକ୍ସଟ କାଣା ଆସବା? ନେକ୍ସଟ ଆସିଯିବା, ତମରଟା ଆସିଯିବା, କାଣା ଆସିଯିବା ନେକ୍ସଟ? ଆଉ ନେକ୍ସଟ ଅନ୍ତର କାଣା ଅଛେ ନା 42। କେତେ ନା, ସରି, 41। 41ର ଅନ୍ତର ଅଛେ। ତ ଇ ହିସାବରେ ଚାଲିଛେ ଭାଇ, ଇ ହିସାବରେ ଚାଲିଛେ। ତ ଦେଖ, ଇ ମାନଙ୍କର ଭିତରେ ଅନ୍ତର କେତେ ଅଛେ? ଦେଖୁଛେ ତ ଭାଇ, 9ର ଅନ୍ତର ଅଛେ, 9ର ହିଁ ଅନ୍ତର ଅଛେ। ତ ନେକ୍ସଟ ନମ୍ବର କାଣା ହେବା କଥା? ନେକ୍ସଟ ନମ୍ବର କାଣା ହେବା କଥା, କମବା କଥା ଭାଇ? ଦେଖ, 23ରେ 9 ଯେତେବେଲେ ଏଡ୍ ହେଲା କେ ପରେ ତ 32 ଆସଲା, ଆଉ 32ରେ ଯେତେବେଲେ 9 ଏଡ୍ ହେଲା କେ ତ 41 ଆସଲା, ରାଇଟ୍? ଅନ୍ତର କମିତେ ଯାଉଛେ ଭାଇ, ଅନ୍ତର କମି ଯାଉଛେ, ହେଲା? ତ ଏବେ 50 କମବା କଥା, ମାଇନସ୍ ହଉଛେ ନା ଭାଇ ସବୁ, ତ 50 କମବା କଥା। ତ 220ରୁ 50 କମେଇ ଦିଅ ଭାଇ, କାଣା ଆସବା ଦେଖମା। ଏଟା ପରଫେକ୍ଟ ନମ୍ବର ନା ରଙ୍ଗ ନମ୍ବର, ଆମେ ତ ଚେକ୍ କରୁଛେ ନା ଭାଇ। ତ 222ରୁ ଯେତେବେଲେ 9 ଏଡ୍ କରବ ନା ଭାଇ, ତ ଏଟା 50 ହେବା ନା? 50 ମାଇନସ୍ କର ଭାଇ, ତ ତମରଟା କେତେ ଆସବା କଥା? 172 ଆସବା କଥା ଭାଇ। ଆମର ରଙ୍ଗ ନମ୍ବର ବାହାରିଗଲା, ଆମର ରଙ୍ଗ ନମ୍ବର ବାହାରିଗଲା ଭାଇ, ରଙ୍ଗ ନମ୍ବର ବାହାରିଗଲା। ଆମରଟା କାଣା ହେବା, ମାନେ ଆମରଟା 170 ଆସିଛେ, କିନ୍ତୁ 172 ଆସବା କଥା ନିୟମ ଅନୁସାରେ, ବୋଧେ ରଙ୍ଗ ନମ୍ବର। ଆଉ ଆଗକେ ଅଛେ, ତାହେଲେ ଭାଇ ଚେକ୍ କର୍ମା। ଯଦି 50 ଇନୁ ତ କାଣା ଆମେ ଦେଇଥିତୁ ମାଇନସ୍, ଅନ୍ତର ହେଇଥିତା 50 ହେଇଥିତା, କାଁ କି 9 ଆସୁଛେ ନା ଭାଇ, 9 ଅଛେ ନା ଅନ୍ତର। ତାପରେ କାଣା ଆସବା? ଯଦି ଆଗକେ ଯଦି ଚେକ୍ କରବାକେ ଯିବ ତ ଆଉ ଥରେ 9 ହିଁ ଅନ୍ତର ଆସବା। ତ 59 ଯେତେବେଲେ ତମେ 172ରୁ କରବ ତ ଆସବା କି ଭାଇ? 172ରୁ ଯେତେବେଲେ 59 କରବ ତ ହଁ ଭାଇ, ତମରଟା ଆସିଯିବା 133, 113 ଆସବା। ମାନେ ଆମର ପରଫେକ୍ଟ ନମ୍ବର ଏଇଟା ଆସବା କଥା, ଯେନ୍ଟା କି ରଙ୍ଗ ନମ୍ବର ଦେଇଛେ, ତ ଆମର ଆନ୍ସର ହେଇଯିବା ଏଇଟା। ଆଶା କରୁଛେଁ ବୁଝିଥିବ। ଏବେ ଯିମା ନେକ୍ସଟ କ୍ୱେଶ୍ଚିନ୍କେ। ତ 3 ନମ୍ବର କ୍ୱେଶ୍ଚିନ୍ ଦେଖ, 3 ନମ୍ବର କ୍ୱେଶ୍ଚିନ୍ କାଣା ଦେଇଛେ? 2, 6, 12, 30 ଆଉ 72 ଆଉ 216। 216 ଭିତରେ, ଇ ଭିତରେ ରଙ୍ଗ ନମ୍ବର କେନ୍ଟା? କେନ୍ ହିସାବରେ ଫାଇଣ୍ଡ ଆଉଟ୍ କର୍ମା? କେନ୍ ହିସାବରେ ଫାଇଣ୍ଡ ଆଉଟ୍ କର୍ମା କି ରଙ୍ଗ ନମ୍ବର କେନ୍ଟା? କେନ୍ତା କରି ଜାଣମା ଭାଇ? ଦେଖ ଭାଇ, କାଣା ହେଇଛେ ଦେଖ, କେତେ ଗୁଣା ହେଇଥିବା ନା 3 ଗୁଣା ହେଇଛେ, ରାଇଟ୍? ଗୁଣା 3 ହେଲା, ଆଉ ତାପରେ କାଣା ହେଇଛେ? ଗୁଣା 2, ଆଉ ତାପରେ କାଣା ହେଇଛେ? ଆଉ ତାପରେ କାଣା ହେଇଛେ ଭାଇ? ଗୁଣା 3 ହେବା କଥା, ତାପରେ ଗୁଣା 3 ହେବା କଥା ଆମର ଅନୁସାରେ। ସାର୍, ତମେ କେନ୍ତା ଜାନଲ ଗୁଣା 3 ହେବା କଥା? ଆଗକେ ଟ୍ରାଏ କର୍ମା ଭାଇ। ଯଦି ଗୁଣା 3 ହେଲେ ତ ଇଟା 36 ହେବା କଥା, ନିୟମ ଅନୁସାରେ 36 ହେବା କଥା। ଆଗକେ ଚେକ୍ କର୍ମା, କନଫର୍ମ ହେଇଯିବା। ଯଦି 36କେ ଯଦି ଆଉ ଥରେ, ଏଟା ତ ପ୍ରୋସେସ୍ ଚାଲିଛେ ନା, 3 ଦଉଛୁ ଗୁଣା, ତାପରେ 2 ଦଉଛୁ, ତାପରେ 3 ଦଉଛୁ, ତାପରେ 2 ଦଉଛୁ। ପହଲା 3 ଦେଲୁ, ତାପରେ 2 ଦେଲୁ, ଏବେ 3 ଦେଲୁ, ତାପରେ ଏବେ ତ 2 ତ ଦେମା। ତ ଯେତେବେଲେ ଗୁଣା 2 କରମି ତ ମୋରଟା 72, ମାନେ କନଫର୍ମ ଆଏ ଭାଇ, ଏଟା ରଙ୍ଗ ନମ୍ବର ଆଏ। ଆମର ଆନ୍ସର ଆସିଗଲା। ଆଶା କରୁଛେଁ ବୁଝିଥିବ। ଆଶା କରୁଛେଁ ନିହାତି ଭାବରେ ବୁଝିଥିବ। ଆଶା କରୁଛେଁ ତମେ ନିହାତି ଭାବରେ ବୁଝିଥିବ। ତାପରେ ଯେତେବେଲେ ବି ତମରଟା ଏଟା କାଣା ଆସଲା? 72 ଆସଲା। 72କେ ଆଉ ଥରେ 3ରେ ତ ଗୁଣା ଦେବ ନିହାତି। 72କେ ଯେତେବେଲେ 3ରେ ଗୁଣା ଦେବ ତ ଏଟା ତ ଆସବା ଭାଇ, ଏଟା ତ ଆସବା, 216 ତ ହେବା। ତ ତମର ଆନ୍ସର ରଙ୍ଗ ନମ୍ବର ଆଏ, ଏଟା ଆଏ, ହେଲା। କାଣା ହେଲା? ପହଲା 3ରେ ଗୁଣା ଦେଲୁ, ତାପରେ 2ରେ ଗୁଣା ଦେଲୁ। 3ରେ ଗୁଣା ଦେଲେ 12 ତିରିକି ତ 30 ନାଇଁ ସେ, 12 ତିରିକି ତ 36 ହେବା କଥା। ତାପରେ କାଣା ହଉଛେ କି 36କେ ଯେତେବେଲେ 2ରେ ଗୁଣା ଦେବ ତ 36 ଦୁଣା 72, ତ ମାନେ ଆମର ରଙ୍ଗ ନମ୍ବର ଏଟା ଆଏ। ଆଶା କରୁଛେଁ ବୁଝିଥିବ। ଏଟା କାଣା ହେଇଛେ ଦେଖ, ନେକ୍ସଟ କ୍ୱେଶ୍ଚିନ୍ ଏବେ 4 ନମ୍ବର କ୍ୱେଶ୍ଚିନ୍। ଏଟା କାଣା ହେଇଛେ ଭାଇ? ଭାଇ, ଏତେ ଏତେ ବଡ଼ ନମ୍ବର ଦେଇଛେ, ମାନେ ଏତେ ହଠାତ୍ କମି ଯାଉଛେ, ମାନେ କିଛି ଗୋଟେ ତ ପ୍ରୋବ୍ଲେମ୍ ଅଛି, କିଛି ଗୋଟେ ତ ପ୍ରୋବ୍ଲେମ୍ ଅଛି, ମାନେ ଲଫଡ଼ା ତ କିଛି ଗୋଟେ ଅଛି। କାଣା ଲଫଡ଼ା ଅଛି ଭାଇ? ଲଫଡ଼ା କାଣା ଥିବା ବୋଧେ? କାଣା ଲାଗୁଛେ ତମକୁ, ଲଫଡ଼ା କାଣା ଥିବା ଭାଇ? ମତେ ତ ଲଫଡ଼ା ଏଟା ଲାଗୁଛେ କି କମି ଯାଇଛେ ହଠାତ୍, ମାନେ ହରଣ ହେଇଥିବା ବୋଲି ଲାଗୁଛେ। ଦେଖ କାଣା ହେଇଛେ, କାଣା ଜାଣମା। ହରଣ 2, ହରଣ 2, ହରଣ ତ କରୁଛେ ତ ହରଣ ହିଁ ହେବା ଭାଇ। ହରଣ 3, ନେକ୍ସଟ ହରଣ 2, ହରଣ 3 ହେବା କି ଭାଇ? ହରଣ 3 ନାଇଁ ହୁଏ ଭଳିଆ ଲାଗୁଛେ ଭାଇ ମତେ। ଯେତେବେଲେ ତମେ 216କେ 3ରେ ଭାଗ ଦେବ ତ ଯିବା କି 69 ହେବା କି? ନାଇଁ ହୁଏ ମତେ ଲାଗୁଛେ ଭାଇ। କାଏଁ କି 7 ତିରିକି 21 ଆଉ ବାହାରୁଛେ 6, ମାନେ 72 ଆସବା କଥା, 69 ଦେଇଛେ, ମାନେ ଭୁଲ ଦେଇଛେ ଏଇଟା। ଆମର ରଙ୍ଗ ନମ୍ବର ବାହାରିଗଲା। ନାଇଁ, ଆଗକେ ଦୁଇଟା ନମ୍ବର ଅଛେ, ଚେକ୍ କର୍ମା ତାହେଲେ, ରାଇଟ୍? ଫର୍ ଏକ୍ଜାମ୍ପଲ୍, ଏଇ ଜାଗାରେ ଆମେ 72 ରଖଲୁ, ଆମର ରାଇଟ୍ ନମ୍ବର ହିସାବରେ 72 ରଖଲୁ, ତ ଆଉ ଥରେ କାଣା, ଏବେ ତ 2 ହରଣ ଦେଇଛୁ ନା, ଏବେ 3 ହରଣ ଦେମା। ସରି, ଏଟା ତ 3ରେ ହରଣ ଦେଲୁ ନା, 3ରେ ହରଣ ଦେଲୁ, ତ 2ରେ ହରଣ ଦେମା, ତ ତମରଟା ଆସିଯିବା ଏଇଟା। 2ରେ କାଟବ ତ ଏଇଟା କଟବା, ତାପରେ ଏଟାକେ 3ରେ କାଟବ ତ ଏଇଟା ହେବା। ତ ମାନେ ଆମର ରଙ୍ଗ ନମ୍ବରଟା କାଣା ଆସିଗଲା ଭାଇ? 69, it will be your answer. ଆଶା କରୁଛେଁ ବୁଝିଥିବ। ଆଉ ରଙ୍ଗ ନମ୍ବର ଆସଲା, ରାଇଟ୍ ନମ୍ବର କରି ଦେଇକରି ଆସବ ଭାଇ। ଆଶା କରୁଛେଁ ବୁଝିଥିବ। ଏବେ ଯିମା ନେକ୍ସଟ କ୍ୱେଶ୍ଚିନ୍କେ। ତ 5 ନମ୍ବର କ୍ୱେଶ୍ଚିନ୍ ଦେଖ ଭାଇ, 5 ନମ୍ବର କ୍ୱେଶ୍ଚିନ୍ କାଣା କହିଛେ? 5 ନମ୍ବର କ୍ୱେଶ୍ଚିନ୍ କାଣା ହେଇଥିବା? ଚାଲ ଭାଇ, ଚେକ୍ କଲେ ଜଣା ପଡ଼ବା। 5 ନମ୍ବର କ୍ୱେଶ୍ଚିନ୍ କାଣା ହେଇଥିବା ଦେଖ, ମାନେ ଧୀରେ କରି କମୁଛେ ଭାଇ, ସ୍ଲୋଲି କମୁଛେ, କାଣା ହେଇଥିବା? ଦେଖୁଛେ ଭାଇ କି କାଣା ହେଇଛେ ନା 3 କମିଛେ, 3 ହେଇଛେ ନା, 3, ତାପରେ କାଣା ହେଇଛେ? 6 5 11, ତାପରେ କାଣା ହେଇଛେ? ତାପରେ ଭାଇ କେତେ ହେଇଛେ ନା 7 ହେଇଛେ, ତାପରେ କେତେ ବଢ଼ିଛେ ଭାଇ? ତାପରେ ବଢ଼ବା କଥା 10 ବଢ଼ି ଯାଇଛେ, ବଟ୍ 9 ବଢ଼ବା କଥା, କାଏଁ ଯେ କି ଅଡ୍ ନମ୍ବର ହିସାବେ ଚାଲୁଥିଲା ଭାଇ ସିରିଜ୍, ଗୋଟେ ଇଭେନ୍ ନମ୍ବର ଆସିକରି ଡିଷ୍ଟର୍ବ କରିଦେଲା ବୋଧେ। ରଙ୍ଗ ନମ୍ବର ଏଟା ଭଳିଆ ଲାଗୁଛେ ମତେ, କନଫର୍ମ ନାଇଁ ସେ ଭାଇ ମୁଇଁ। ତ ଆଗକେ ଚେକ୍ କଲେ ହିଁ ଜଣା ପଡ଼ବା। ଫର୍ ଏକ୍ଜାମ୍ପଲ୍, ଯଦି ଇ ଜାଗାରେ ଆମେ 9 ରଖିଦେମା, ରଙ୍ଗ ନମ୍ବର ଜାଣବା ଲାଗି 9 ରଖିଦେମା, ତ କାଣା ହେବା? ଯଦି 9 ରଖିଦେମା, ତ ଇ ଜାଗାରେ କାଣା ହେବା? ତ ଏଟା କାଣା ହେଇଯିବା? 27, ରାଇଟ୍? 27 ହେବା। ଆଉ 27ରେ ଯେତେବେଲେ 11 ଆଡ଼୍ କରବ ତ 38 ହେବା ହିଁ ହେବା ନୁହେଁ? 27ରେ ଯେତେବେଲେ ତମେ 11 ଆଡ଼୍ କରବ ତ ତମରଟା 37 ହେବା ନୁହେଁ? ଅଡ୍ ନମ୍ବର ହିସାବେ 9 ପରେ 11 ତ ଆସବା, 10 ତ ନାଇଁ ଆସେ ଭାଇ। ତ ତମର କନଫର୍ମ ଆଏ ଭାଇ, ଇଟା ହିଁ ଗଲତ ନମ୍ବର ଆଏ, ରଙ୍ଗ ନମ୍ବର ଆଏ। ତମର ଆନ୍ସର ହେଇଯିବା 28। ଆଶା କରୁଛେଁ ବୁଝିଥିବ। ଏବେ ଯିମା ନେକ୍ସଟ କ୍ୱେଶ୍ଚିନ୍, 6 ନମ୍ବର କ୍ୱେଶ୍ଚିନ୍ କର୍ମା। 6 ନମ୍ବର କ୍ୱେଶ୍ଚିନ୍ କାଣା ହେଇଛେ ଭାଇ? ହଠାତ୍ ବଢ଼ି ଯାଇଛେ। କାଣା ହେଇଛେ? ହଠାତ୍ ବଢ଼ି ଯାଇଛେ। ହଠାତ୍ ବଢ଼ିଛେ ମାନେ କିଛି ଗୋଟେ ଗଡ଼ବଡ଼ ହେଇଛେ ଭାଇ, କିଛି ଗୋଟେ ତ ଗଡ଼ବଡ଼ ହେଇଛେ। ତ ଦେଖମା କାଣା ଗଡ଼ବଡ଼ ହେଇଛେ ଭାଇ। ହଠାତ୍ ବଢ଼ିଛେ ମାନେ କାଣା ହେଇଥିବା ଭାଇ? ମୁଇଁ ଦେଖୁଛେଁ କି ଏଟା ସ୍କୋୟାର କିମ୍ବା କ୍ୟୁବ୍ କିମ୍ବା ଗୁଣନ ହେଇଥିବା। ତ 5ରେ ଯେତେବେଲେ ଗୁଣନ କର୍ମା ତ 5 ଦୁଣେ 10, 5 ତିରିକ 15, ଏଟା ତ ନାଇଁ ହେଇଥିବା ଭାଇ, ମତେ ତ ସେ ପ୍ରକାର ନାଇଁ ଲାଗୁଥିବା। ବଟ୍ ସ୍କୋୟାର ହିସାବରେ ବି ତ ନାଇଁ ହେଇଥିବା, ବଟ୍ କାଣା ହେଇଥିବା? ମୋର୍ ହିସାବରେ ତ କ୍ୟୁବ୍ ହେଇଥିବା ଭାଇ। ତ 5ର ମାନେ 1ର କ୍ୟୁବ୍ କେତେ, 2ର କ୍ୟୁବ୍ କେତେ? 2ର କ୍ୟୁବ୍ ହେସି 8, 8ରୁ ମୁଇଁ ମାଇନସ୍ 3 କରମି ତ ମୋରଟା ଆସୁଛେ 5, ଯେନ୍ଟା କି ବରାବର ଆଏ। ଏଟାକେ ଯଦି ଚେକ୍ କରମି ତ 3ର କ୍ୟୁବ୍ କେତେ ହେସି? 3ର କ୍ୟୁବ୍ ହେସି ଭାଇ 27 ହେସି। କେତେ ହେସି? 27 ହେସି। 27ରୁ ମୁଇଁ ଯେତେବେଲେ ମାଇନସ୍ 3 କରମି ତ ମୋରଟା ଆସୁଛେ, କେତେ ଆସୁଛେ? 24, ଯେନ୍ଟା କି ପରଫେକ୍ଟ ହଉଛେ। ଆଉ ଏଟା ବି ଦେଖମା, ଏଟା ଚେକ୍ କର୍ମା ତ କାଣା ହେଇଯିବା? 4ର କ୍ୟୁବ୍ କେତେ? 4ର କ୍ୟୁବ୍ ହେସି 64 ହେସି। 64ରୁ ଯେତେବେଲେ ମାଇନସ୍ 3 କରମି ତ ମୋରଟା 36, ଆଉ ଏଟା ଆସୁଛେ, 3 କରମି ନା ଭାଇ, ତ ମୋରଟା 61 ତ ଆସୁଛେ, ମାନେ ବରାବର ଅଛେ। ଏଟା ଚେକ୍ କରମି, 5ର କ୍ୟୁବ୍ କେତେ ହେସି? 5ର କ୍ୟୁବ୍ ହେସି 125। 5ର କ୍ୟୁବ୍ କେତେ ନା 125। ତ 125ରୁ ମୁଇଁ ମାଇନସ୍ 3 କରମି ତ ମୋରଟା ଆସବା କଥା 122, ଯେନ୍ଟା କି 112 ଦେଇଛେ, ମାନେ ରଙ୍ଗ ନମ୍ବର ଏଟା ଭଲି ଲାଗୁଛେ ମତେ। ଆଉ କେ ଚେକ୍ କର୍ମା ଭାଇ। ଆଉ 6ର କ୍ୟୁବ୍ କେତେ ହେସି? 6ର କ୍ୟୁବ୍ ହେସି ଆମରଟା 343। କେତେ ହେସି? 343 ହେସି। 343ରୁ ମୁଇଁ ମାଇନସ୍ 3 କରମି ତ ମୋରଟା ଆସବା 340, ଯେନ୍ଟା କି ପରଫେକ୍ଟ ଦେଇଛେ ଭାଇ, ମାନେ ରଙ୍ଗ ନମ୍ବରଟା ଏଟା ଆଏ। ଆମର ଆନ୍ସର ଆସିଗଲା 212। It will be your answer. ଆଶା କରୁଛେଁ ବୁଝିଥିବ। ଆଉ ଆଶା କରୁଛେଁ ଆପଣମାନକେ ଆଜିର କ୍ଲାସ୍ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ତ ନିହାତି କମେଣ୍ଟ କରନ୍। ଆଉ ରିଜନିଂର ଟ୍ରିକ୍ ଏବେ ବାର ବାର ଆସବା ଭାଇ, ଏନି ଟପିକ୍ର, ସବୁ ଟପିକ୍ର ଆସବା। ରିଜନିଂର ଯେତେ ବି ଚାପ୍ଟର ଅଛେ, ସବୁ ଚାପ୍ଟରର ଟ୍ରିକ୍ ଧରିକରି ଆସମି ଭାଇ, ସବୁ ଚାପ୍ଟରର ଟ୍ରିକ୍ ଧରିକରି ଆସମି, ହେଲା। ଆଉ ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ତ ନିହାତି ନିଜର ସାଙ୍ଗମାନକେ ସେଣ୍ଡ କର। ତ ବାଏ ବାଏ ଗାଇସ୍, ଭେଟ ହେମା ନେକ୍ସଟ କ୍ଲାସ୍ରେ।